ସୁଷମା, ଇଟା କେନ୍ ଜମାନା ଷ୍ଟାଇଲ ହେ ଗୋ? ତୁମେ କାଣା ଜାନବ, ଏବର ଗୁଏଲି ଟୁକେଲ ମାନେ। ଇ ଚଷମା ପିନ୍ଧା ଦେଖି ଓର ତ ତମର ଦଦା ଫିଦା ଗୋ, ଆର୍ ମତେ ବୁଝି ଆନଲେ, ଆର୍ ମୁଇଁ ଚଷମା ଖୋଲିଦେମି। ତମର ଦଦାର କଥା ଶୁନବ, ଆମର ଲଭ୍ ଷ୍ଟୋରି ଶୁନବ କାଁ, ହେଁ? ଦେଖୁଛୁ, ବହୁର ଭାଷଣ ଷ୍ଟାର୍ଟ ହେଲାନ ଯେ। ଆଗୋ ବହୁ, ପାଏନ୍ ଭର, ପାଏନ୍ ଭର, ଜଲଦି ଯିମୁ। ପାଏନ୍ ଭରୁଛେଁ ବୋଲିକରି। ହେଲେ ତମର ଦଦାର କଥା କହିଥିଲି ଯେ ତମେ ପୁରା ହୁସି ହୁସି ମରି ଯାଇଥିତ। କାଣା ଭାବୁଛ, ହାଁ, ମତେ? ହଁ, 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 ଭର, ଭର, ଭର। ଆରେ କାଣା କରୁଛୁ ଗା? କାଣା ଗୁଟେ କରୁଛେ ବେଲା ଲାଗୁଛେ। ଏ କାଣା ଗୁଟେ ଟୋଟା କରୁଛେ, ଶୁନୁଛ କି ରେ? ନାଇଁ ତ ରୂପା, ଆମେ ନି ଶୁନବାର୍। ତମେ ବାହାର ହେଇଗଲନ, ମୁଇଁ ଦେଖିବ ଆସୁ ତ କାଣା। ଯାଅ ବହୁ, ଯାଅ, ଦେଖିକରି ଆବ। ହଁ, ଇ ଲଗେ କରୁଛେ ବାଇ ଲାଗୁଛେ। ଏ କାଁ କରୁଛ ରେ ବାଘ ଧରା? ଇ, କିଛି ନି ସେ, କାଣା କହୁଥିଲ ବେ? ତୋର ମୁହଁ ଦେଖା। ଇ ନେ, ଇଟା ଢୁଡା ବେଙ୍ଗ ମୋର୍ ବୁଆ ଆନବାର୍ ଲାଗି କହିଛେ, ଉପାସ ରଖିଛେ ତ, ଯେବେ ମୋର୍ ବୁଆକେ ଢୁଡା ବେଙ୍ଗ ନେଇ ଦେମି, ହେତେ ଘରକେ ସମି ପାରମି କି ନି? ହଁ, ଏନ୍ତା କେଁ? ବା, ମୁଇଁ ପାଡ଼ି ଦେମି ଯେ ଶୁନି ଶୁନା ନି ପକେ ତ। ବୋଲା? ଏ, କାଁ କହୁଥିଲ କେଁ? କେନ୍ତା ଟୁଟା କରୁଥିଲା ଇ ଲଗେ? ଓହୋ, ହେଟା ଆମର ସେ ବେଙ୍ଗ ମାନେ ଆଜି ବିହା ଥିଲା କି ନି ଯେ ବରାତି ଯାଉଥିଲେ ତ, ଯେ ବେଙ୍ଗ ମାନଙ୍କର ସେ ଫଟକରା ଫଟାସନ୍ ପାରରୁ ବମ୍, ତ ଏ ପାରରୁ ବମ୍ ଫଟଉଥିଲେ ଯେ ଟଁ ଟାଁ କରୁଥିଲା। ନାଇଁ, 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 ଇଟା ପାଡ଼ କାଏ, ମୁଇଁ ଜାନଛେଁ। ଆମର ହରିଆ ଡେଲି ପାଡ଼ସି, ଇଟା ପାଡ଼ କାଏ, ମୁଇଁ ଜାନଛେଁ ନ। ଗ୍ୟାରେଣ୍ଟି ଅଛେ, ଇଟା ପାଡ଼ କାଏ। ଏ ବୁଆ, ଲୋକ୍ ସୁନା ଘିନଲେ ଏତେ ଗ୍ୟାରେଣ୍ଟି ନି ଦଉନା, ତମେ ପାଡ଼ କେ ଯେତେ ଗ୍ୟାରେଣ୍ଟି ଦଉଛ ଯେ ମତେ ତ ଡର ଲାଗଲା ନା ବୁଆ। ଏ, ପାରି ଦଉଛେ ଆର୍ ଭାଗି ଯାଉଛେ। କ୍ୟା ହେଲା ଗୋ ବହୁ, ସେ ଟୋନ୍ଟା କରୁଥିଲା ଦେଖଲ କେଁ? ହେଲେ ତ କେ ବାଘ ଧରା ଗୁଟେ ପାଡୁଥିଲା, ତାର ମୁହେଁ ଲାଜ ନି କି ସରମ ନି, ହେଲେ ଫେର୍ ପାଡୁଥିଲା। ହଁ, ହଁ, ଚାଲ, ବୁଢ଼ୀ ପାଖରେ ରୁଷନି ହଉଥିବା ନା, ଜଲଦି। ହଁ, ସେ ବୁଢ଼ୀ ତ ରୁଷନି ହଉଥିବା ନା। ବାଃ, ସଂସାରର ପୃଥିବୀ ସବୁ ଜାଗା ଏନ୍ତା ମେହଜି ମୁଇଁ କେଭେ ନି ଦେଖିଥି। ଏନ୍ତା ମେହଜି କାହାକେ ନି ଦୁ, ମତେ ତ ପହେଲା ନି ଦୁ। ହେଥିର୍ ଲାଗି କହେସି, ଟୁକେଲ୍ ଚକର୍ ଥି ନି ପଡ଼ବାର୍ କଥା। ନାରୀ ସବକେ ଭାରୀ, ଘରକେ ଯିକରି ଖାଇମି ପଛେ ତରକାରୀ, ଆରେ ଜୁହାର ରେ ବୁଆ ହେନ୍ତା ନାରୀ। ନାରୀ ସୁନା ନି ଦେଖେ, ଟୁକେଲ୍ ଆରୁ ନି ଦେଖମି କେ ବୁଆ, ସୁନ୍ଦରୀ ଦିଶୁଛେ। ଇ ବୁଆ, ଏରେ ସେ ମେହେଜି କେ ରେ, ସେ ମେହେଜିର କଥା ଇହାଦେ ପକଉଥିନି ଯେ। ମେହେଜି ଅଛି। ଗଲେ ଫେର୍ କହେବା କେଁ? ମତେ ତ ନି ଚିହ୍ନେ, ମୁଇଁ ତ ଢାପି ହେଇଥିଲି। ଟୁକେଲ୍ କେ ଦେଖଲେ ମେହେଜି ଆସୁଛେ, ମେହେଜି କେ ଦେଖଲେ ଟୁକେଲ୍ ଭାଗି ଯିବା। ଯେନ୍ତା କଲେ ବି ଟୁକେଲ୍ କେ ପଟାମି, ଯାଏସି ଜୁହାର ଜୁହି ପଛେ କରିଦେମି ହେ ମେହେଜି କେ। ବହୁ ଜୁହାର, ନାନୀ ଜୁହାର। ଏ, ବହୁ ଜୁହାର ଆର୍ ନାନୀ ଜୁହାର ଆର୍ ଇ କେଁ ଜୁହାର? ତମେ ବିହା ହେଲ ନା ବେଲେ ବହୁ? କର ଏ। ମୁଇଁ କାଣା ବିହା ହେଲାନ ତ ଜୁହାର? ଇଟା ମୋର୍ ପତି ଦେବତା, ଇଟା ମୋର୍ ସ୍ୱାମୀ। ହଁ, ତମର ସ୍ୱାମୀ ତମକେ ଜୁହାର କରସନ୍ କେଁ? ନାଇଁ ତ। ତମେ ଜୁହାର କରସ କି ନି? ଓଏ। ହେନ୍ତା ମୁଇଁ ଇମାନକେ ଜୁହାର ନି କରେ, ଇମାନେ ମତେ ଜୁହାର କରବେ ନା। କାଣା କହିବି କହ? କାଣା ଖବର ଅଛି କହ? ବେଲେ ତମର ସ୍ୱାମୀ କେ ପଚରାବ ହେଟା। ମୋର୍ ସ୍ୱାମୀ ତ ଆମେରିକା ଯାଇଛନ୍। ଆମେରିକା ଯାଇଛନ୍? ହଏ। ଆମେରିକା? ହଏ। ହେବେ ଆମେରିକା ଯାଇଛନ୍? ଆମେରିକା କାଟି କରି ହଉଥିବେ ନ। ଓହୋ, ବେଲେ ଆମେରିକା କାଟି ଯାଇଛନ୍ ବଲ। ତମେ ସେ କାଣା ଭାବୁଥିଲ? ଓ, ସେ ବନ୍ତରା ତରା ଥିସି ଯେ ଆମେରିକା ପତର। ଓହୋ, ଜଲଦି ଯାଅ, ତାହେଲେ ମୋର୍ ଦଦା ଆସୁଥିବେ ନା, ପାଏନ୍ କାନ୍ ଟିକେ ଦେବ। ହଏ, ଠିକ୍ କହିଲ। ମୁଇଁ ଠିକ୍ କହିছি ନା? ହଁ, ଯା, ଯା। ହଁ, ଯା, ଯା। ଇ ନାନୀ, ତମର ଘରେ କେନ୍ କେନ୍ ରହେସନ୍? ମୁଇଁ ଆର୍ ମୋର୍ ବେଇ। ତମର ବେଇ ରେଶମୀଟା କି ନି? ହଏ। ଏ ବା, ତମକେ ନୁରୁ ଦେଲେ ପରେ, ଜଲଦି ଯାଅ ତାହେଲେ। ସାଙ୍ଗେ ଯିବ ଯେ, ପହେଲା ମୋର୍ ଲଗେ ସାଙ୍ଗେ ରହ ତା। ମୁଇଁ ଯେ ସବକେ ଭଗେଛେ ତମର ଲାଗି। କାଣା କହୁଛି ରେ? ଜଲଦି କରେ। ଇବା ତୁମେ ଖାଲି ରେ ରେ ବୋଲୁଛ ଯେ, ମତେ ସେ ଫିଲିଙ୍ଗସ୍ ଟା ବାହାରିବା କେ। ବେଲେ ତମର ଗାଲେ କାଣା ଲାଗିଛି? ଇବା ନାଇଁ ବେଟ, ନାଇଁ ବେଟ, ହେଟା ତମର କ୍ୟୁଟନେସ୍ ହେ। ତମର ନାଁ କାଣା ଆର୍ ତମର କେତେଟା ଗର୍ଲଫ୍ରେଣ୍ଡ, ସରି, ତମର କେତେଟା ବୟଫ୍ରେଣ୍ଡ ଅଛନ୍? ମୋର୍ ନାଁ ମୀନା ଆର୍ ମୋର୍ ବୁଆ ବିକସି ଖୁରି ଗିନା। ଓହୋ, ତମର ନାଁ ମୀନା, ମୋର୍ ନାଁ ମିନୁ। ତମର ନାଁ ମୀନା, ମୋର୍ ନାଁ ମିନୁ, ମିଉ ମିଉ। ଇ ସତେ ତମର ବୟଫ୍ରେଣ୍ଡ ନାଇଁ ନ? ମୁଇଁ ଏରା ଗେରା ପିଲାକେ ଭାଉ ଏଖାନି ଦିଏଁ। ଏ ବୁଆ, ଇଟା ତ ବିହାପି ଟୁକେଲ୍ ହେ, ଇଟାକେ ବିହାପି ହିସାବେ ପଟାଲେ ସେ ହେବା, ନାଇଲେ ନାଇଁ ହୁଏ। ଇ କଥା। କଲ୍ କିଏ ହଉଛେ ତ? ହଁ, ହ୍ୟାଲୋ। କାହିଁ ଯାଇଛୁ ରେ ସକାଲୁ? ହଁ, ହଁ। କେତେବେଲେ ଆସବୁ? ହଁ, ହଁ। କାଣା ହଁ? हाँ, जा रहा हूँ। ଘରକେ ଆ, ଗୁଡ଼ା କରି ଦେବୁ। ओके, जा रहा हूँ। ହଁ। ओके, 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 हाँ, कर दो ना, मैं जा रहा हूँ। ओके। ଇ ଅଫିସ୍ ନୁ କଲ୍ ହେଇଥିଲା ତ, ବେଲେ ମୁଇଁ ସେ ଅଫିସ୍ ଥି କାମ କରସି, ହିନ୍ଦୀ କାମ ମାନେ ତ ଆଛେ ତ। ଯେତେବେଲେ ବି ଭାତ ଖାଏସନ୍ କିନି, ମତେ ଡାକସନ୍। ବିହା ଘରେ ଖୋଲି ଦେସି କିନି। ଆର୍ ଯେତେବେଲେ ଭାତ ଖାଇ ସାରଲେ, ମତେ ଡାକସନ୍। ଖେଲା ଖୋଲିକେ ଫିକି ଯାଏସି କିନି। ଆରୁ ମୁଇଁ ହେନ୍ତା ପିଲା ନାଇଁ ସେ, ମୁଇଁ ତ ପୁରା ସେଥି ବୁଲସି ସେ, କାଁ W ବୋଲସନ୍ କି? BMW। ହଁ, ହଁ, BMW ଥି ବୁଲସି ମୁଇଁ। ମୋର୍ ବୁଆର ଫଟା ସାଇକେଲ ଭଲ୍ ଲାଗ୍ସି। ହଁ, ପୁରା ଫୁଲ୍ ଭିଆଇପି ଲୋକ୍ ମୁଇଁ, ଜାନିଛ ତ, ଇଟା ଏନ୍ତା ବୁଲୁଛେ ଇଟା। ଇଟା ସାଦା ବୁଲୁଛି ବେଲେ କାଏଁ ଯେ ଦେଖେ ହେବ? ପଇସା କମାବ, ଦେଖେ ହେବ ବେଲେ ଭଲ୍ ନାଇଁ ଲାଗେ ନା। ଶୁଣ ତ। ହଁ। କଥାଟେ କହେମି? କହି ଦେଖ। ବାପା ବି ଦିନେ କହୁଥିଲା ନା, ଯେନ୍ ପିଲାନ BMW ଥିବା ତାହାକେ ଏଖା ବିହା ଦେମି ବୋଲୁଥିଲା। ହେଁ? ହଁ। ଇଏ ବା, ତମର ବାପା ମତେ ନାଇଁ କହୁଥି ତ। ମୁଇଁ ଯାଏସି ନ। ଯେ ଶୁନ ନୁ। କହ ନୁ। ଆମର୍ ଘରେ କିନି ନଅଟା ରହିସୁଁ। ଯେ ମୁଇଁ କାଁ କରମି? ତମେ ଆଇଲେ 10ଟା। ଯାଏସି ନ, ମୋର୍ ଉପରେ ଗାଏଲ୍ ଦେଉଥିବେ, ଗଲେ ହେମାନେ କହିଦେବେ। ଯେ ବେଲବୁଡ଼େ ଭେଟମା। ବେଲବୁଡ଼େ। ଓକେ, ଓକେ, ଭେଟ ପଡ଼ମା ଛକେ। ଯାହା ବି ହଉ, ଝାଡ଼ା ଗୁଟେ ଆଇନି ଯେ କେତେ ସୁବିଧା ହେଇଗଲା। ଆରେ ମା, ଇ ମେନ୍ ରାସ୍ତା ଠିକ୍ ନାଇଁ, ଜଙ୍ଗଲ ଭିତରେ କ୍ୟା କରି ଆନଲୁ ଗା? ଆରେ, ହେ ମେନ୍ ରାସ୍ତା ଦେ ଗଲା ବେଲେ କିଏ ଦେଖି ଦୁଖା ପକାଲେ ମୋର୍ ବେଇକେ କହିଦେବେ, ଜାନିଛୁ କାଜି ମୋର୍ ବେଇ କେନ୍ତା ଗାଏଲ୍ ଦେସି ଯେ। ହେଥିର୍ ଲାଗି ଡୁଲି ଆଡ଼େ ଯାଉଛେ, ଛକ୍ ଆଡ଼େ ବାହାରିମା ବୋଲି କହୁଛେ। କ୍ୟାଥି ଆସୁଛୁ ଯେ? BMW ଥି ଆସିଛେ। ହେନ୍ତା କେଁ? ଏନ୍ତା ହେଲେ BMW ବସମି। ଠିକ୍ ଅଛେ, ଚାଲ୍। ଆର୍ କେତେ ଦୂର ଗା? ଇଟା ତ ରେ ଛକ୍କେ ଆନୁ ନ। ଏତେ ତ ରେ। ହେଟା କେଁ ଜାଗା ସେ ପିଲା? ଏ ବୁଆ, ଏଟା ମୋର୍ ହିରୋଇନ କେଁ ଯେ? ଭାଗ ରେ, ହେ ତ BMW ଥି ଆବା, ଇନ କିନ କାମ କରୁଥିବା ପିଲା ହେଇଥିବା। ଏ ବୁଆ, ମତେ ସାଇକେଲ ଥି ଦେଖି ପକାଲା ନା, ଇଟା କାଁ ବୋଲମି ଇହାଦେ? ମୁଇଁ ଯେ BMW ବୋଲି ଠକି ଦେଇଛେ। ଇହାଦେ ସାଇକେଲ ଥି ଦେଖି ପକାଲା ନା, ଇଟା କାଁ ବାହାନା କରମି? ନାଇଁ, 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 କାଲି ଯେନ୍ ଛେକିଥିଲା ହେଟା ସେ ପିଲା ହେନ, ସାଇକେଲ ଥି ଆସୁଛି। ପାଖକେ ଆସୁ ତ ଦେଖମା। ର, ଆସୁ ଆର୍ ଦେଖମା। ଛାଡ଼ୋ, ତେନେ ବି ପ୍ୟାର କେ ଲିଏ କୁଛ ଭି କରେଗା। କ୍ୟା କ୍ୟା ବହାନା କରେଗା ବୁଆ? ଦେଖଲୁ, ମୁଇଁ କହୁଥିଲି କି ନି ହେଟା ତୋର ହିରୋ ହେ ବୋଲିକିନା। ତୁଇ କହୁଥିଲୁ ଯେ BMW ଥି ଆସବା ବୋଲି, କେନ୍ତା ସାଇକେଲ ଥି ଆସୁଛେ। ସାଇକେଲ, ସାଇକେଲ ହମର। ତୁଇ ପରେ BMW ଥି ଆସିଥିଲ, ଆର୍ ଇ ଘଟଣା ସେ ଗଲାନି କରି ମୋର୍ ଇଜ୍ଜତ ହାଲକା କରିଦେଲ। ମୋର୍ ସାଙ୍ଗେ ତୁମକୁ BMW ଥି ରିଲ୍ ବନାମି ବୋଲି ଆସିଥିଲା ଆରୁ। ବାଜେ, ମୁଇଁ ହାଲକା କାଣା କଲି? ମୁଇଁ ଇଜ୍ଜତ କେନ୍ତା ହାଲକା କଲି? କାଣା ମୋର୍ ଔକାତ ଦିନ ମୁଇଁ ସାଇକେଲ ଘିନି ନି ପାରେ, ହେଁ? ମୁଇଁ ସାଇକେଲ ଘିନି ନି ପାରେ, ଖାଲି BMW ବସିଯିବି ନା, ହେଁ? ମୁଇଁ କାଏଁ ଭିକାରୀଟା, ହେଁ? ମୁଇଁ ସାଇକେଲ ବି ଘିନି ପାରସି। ମୋର୍ ଏତେ ଔକାତ ଅଛେ, ମୁଇଁ ବହୁତ ଭିଆଇପି ଲୋକ୍, ହେଁ? ମୋର୍ ଅଫିସ କାମ ଆଏସି ପରେ। ହଁ ପରେ, ଅଫିସ ରେ ଘନ ଘନ କଲ୍ ଆଏସି, ତୁମକେ ଖାଇବାର ଆଗରୁ ବି ଡାକସନ୍ ଆର୍ ଖାଇ ସାରଲା ପରେ ବି ଡାକସନ୍ ପରେ। ହଁ ତ, ଆମର୍ ଅଫିସ ବି କଲ୍ ଆଏସି ଘନ ଘନ ଛନ ଛନ। ମୁଇଁ କାଲି ରିସେପସନ ବି ଯାଇଥିଲି, ମତେ ଖାଇ ସାରଲା ପରେ ଡାକଲେ। ହେଟା ଖଲି ବେଟେ ଯାଇଥିଲୁ କେଁ? ଇ ବୁଆ ଜାନି ଗଲା କରି ଖଲି ଫିକ୍ସି ବୋଲି କରି। ଇ ନାନୀ, ତମର ଘରେ ତମର ବେଇ ଅଛନ୍ କାଁ ଯେ? ରିସ୍ମିଟା କାଁ ଯେ? ହଏ, ହଏ। ଯିବା, ଯ ତାହେଲେ ଜଲଦି। ଇଏ ବୁଆ, ମୋର୍ ବେଇ ଗଲ୍ ଦେବା, ଯିମା, ସାଙ୍ଗେ ଯିମା ଥେ। ନାଇଁ ରେ ସନ୍ତୋଷିନୀ, ମୋର୍ ବେଇ କେନ୍ତା ରେ ଜାନିଛୁ କାଁ ଯେ, ଗଲ୍ ଦେବା, ମୁଇଁ ଯାଏସି ନ। ଏ ଥେ ରେ, ସାଙ୍ଗେ ଯିମା। ଇ ବୁଆ, ତମର ନାଁ ପରେ ମୀନା? ମୋର୍ ନାଁ ମୀନା ଆର୍ ସନ୍ତୋଷିନୀ। ଲେକିନ୍ ଆମର୍ ଘରେ ମତେ ସନ୍ତୋଷିନୀ ବୋଲି ଡାକସନ୍, ଯେ ମତେ ହେ ନାଁ ଭଲ୍ ନାଇଁ ଲାଗେ, ହେଥିର୍ ଲାଗି ମୁଇଁ ମୀନା କହେସି। ବାକି ମତେ ସନ୍ତୋଷିନୀ ନାଁ ଭଲ୍ ଲାଗୁଛେ, ମୁଇଁ ତ ସନ୍ତୋଷିନୀ ବୋଲି ଡାକବି। ଭାଗ ରେ, ପହେଲା ଯେ ଖଟାରା ଶାଗ ଆନି କରି ମୋର୍ ଇଜ୍ଜତ ହାଲକା କଲୁ ନ। ତୁମେ କାଣା ଇଜ୍ଜତ ହାଲକା କଲି? କାଣା ଇଜ୍ଜତ ହାଲକା କଲି? କାଣା, BMW ଧରଲେ ସେ ଲୋକ୍ ପ୍ୟାର କରସନ୍ ବେଲେ, ହେନ୍ତା ପ୍ୟାର କେ ତ ପଇସା ବାଲା ପ୍ୟାର କହେସନ୍। ସଚ୍ଚା ପ୍ୟାର ଇଟା କହେସନ୍, ସଚ୍ଚା ପ୍ୟାର ଇଟା କହେସନ୍। ତମର ଦିଲର କଥା ମୁଇଁ ବୁଝି ପାରଥିମି, ମୋର୍ ଦିଲ କଥା ତମେ ବୁଝି ପାରଥିବ। ତମେ ମୋର୍ କଲଜାର କଥା ବୁଝବ ବେଲେ ହେବା କେଁ? ମୁଇଁ ତମେ କାଣା କରି ନି ପାରେ, କାଣା କରି ନି ପାରେ? ମୁଇଁ ବିହାଘର ଯେ ଯେ କରି ଖଲି ଦନା ଫିକି ଦେମି। ବାକି ମୁଇଁ ତ ଖଲି ଦନା ଫିକ୍ସି। ଇମା, ତୁମେ ମତେ ଏତେ ଭଲ୍ ପାଏସ? ହଁ। ମୋର୍ ଲାଗି ଖଲି ଦନା ବି ଫିକି ପାରବ? ହଁ। ସରି, ସରି, ମୁଇଁ ତମର ପ୍ୟାର କେ ବୁଝି ନି ପାରଲି। ୟା ତ ବୁଝଲ, ମୁଇଁ କାଣା ଜାନିଥିନି, ଶୁନିଥିନି, ତମେ ପରେ ନାଚସ। ହାଁ? ଥରେ ବଜାଇବି କେ ନାଚବ? କହ ନିଜେ। ଏ ଦେଖ। ଏ ହେ! କିଟି ତଡ଼ା, କିଟି ତଡ଼ା, କିଟି ତଡ଼ା, ଚିକ୍କା, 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 ର, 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 ନାଚ, ନାଚ ତ, ନାଚ ତ। ତମେ ହେନ୍ତା ନାଚସ? ହଏ, ମୁଇଁ ହେନ୍ତା ନାଚସି। ବଢ଼ିଆ ନାଚସ ଯେ, ଶୁନ ନୁ। ହଁ। ତମେ ମତେ ବହୁତ ଭଲ ପାଏସ। ହଏ। ମୁଇଁ ବି ତମକେ ବହୁତ ଭଲ ପାଏସି, ହେଲେ ଯେନ୍ ହିରୋଇନ ହିରୋକେ ନି କହେସି କେଁ I love you ବୋଲିକରି, ହେଟା କେତେବେଲେ କହେବ? ଯେ ଆଜି ତ ମୁଇଁ ନାଚି କରି ବହୁତ ହରିୟାନ ହେଇଯାଇଛେ। କାଲକେ ପୁଲିଆ ଲଗେ 7:30 ବଜେ ଆଏବ ହେନ୍ତା କି। କହେବ କେଁ? ହଏ। ଠିକ୍ ଅଛେ, ସେ କାଲକେ ମୁଇଁ ଜୁଗିଛେ। ଠିକ୍ ଅଛେ। ହଁ, ଟାଟା। ବାଏ ବାଏ। ଓହୋ। 7 ବାଜଲା ନ, ଇହାଦେ ଆସବା ନା ମୋର୍ ସନ୍ତୋଷିନୀ। ଏ ବୁଆ! ଏ ବୁଆ, ଅନ୍ଧାର ହେଇଗଲା ନା କେଁ? ଏ ବୁଆ, କେତେ ବାଜଛି ରେ? ଏ ବୁଆ, ସକାଲର 4। ସେ ସକାଲର 7 ବଜେ ଆବାରଟା ସକାଲର 4 ବାଜିଗଲା ନା। ସନ୍ତୋଷିନୀ ର, ଇତାକେ ଭଗେଇ ନେମି ପୁରା, ତାକର ଘରକେ ଯିମି ଆର୍ ଭଗେଇ ନେମି। ଯାହା ବି ହଉ ବୁହି ଆନି, ଖରା ମାସର ପ୍ୟାର ନି ପୁଷେ ବୋଲୁଥିନି, ଦେଖଲା ବେଲେ ଖରା ମାସର ପ୍ୟାର ପୁଷାଲା। ଇହାଦେ ଚେହେରା ଟିକେ ଦେଖସି। ଚେହେରା, ଚେହେରା ସୁନ୍ଦରୀ ଚେହେରା, ହାୟ ତୋର ଚେହେରା ରେ, ମାରି ଦେଲା ମାରି। ତାର ବେଇକେ ବୁହି ଆନି। ତୁଇ କିଏ ରେ ବାବୁ? ଏ ବୁଆ, ମୋର୍ ସନ୍ତୋଷିନୀ ଯେ ଦିଲରୁବା ପାନବାହାର ଗଜମୁକ୍ତା ଶର୍ମିଲତା ହେଇଗଲା। ତୁଇ ଇଟା ମୋର୍ ନାତିନ୍‌କେ ନେବାର୍ ପ୍ଲାନିଂ ଥିଲୁ? ନା ରେ ପିଲା। ଏ ପର ଯାକେ ଗାଁ ଯାକେ ଦେଖି ଆସ ରେ।